ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ଭି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍ କେ ପାଇବେ, ଯେନ୍ଟା ଆମର୍ ଡେଲି କାମରେ ଆସ୍ବା। ଚାଲୁନ୍ ଫ୍ରେଣ୍ଡ, ଭିଡିଓଟା ଷ୍ଟାର୍ଟ କର୍ମା। ଟିପ୍ସ ନମ୍ବର 1, ଫ୍ରେଣ୍ଡମାନେ, ଏଟା ଗୁଟେ ପୁର୍ନା ଛନା ଚଟୁକେ ନେଇଯାଇଛେଁ। ଆଉ ପୁର୍ନା ଛନା ଚଟୁର ମଝି ଭାଗଟାକେ କିନି ଅଲଗ୍ କରିଦେମା ଫ୍ରେଣ୍ଡମାନେ। ଆଉ ଦେଖୁନ୍, ଏଟା ଅଲଗ୍ କରି ସାରଲା ପରେ ଆମେ ଚଟୁକେ ଡେକୋରେଟ୍ କର୍ମା। ଆପଣଙ୍କର୍ ପାଖେ ଲେସ୍ ଥିବା ହେଲେ ଭି ଲେସ୍ ଲଗାବେ। ମୋର୍ ପାଖେ କିନି ଲେସ୍ ନି ଥାଇ ବେଲେ ମୁଇଁ ଏନ୍ତା ଗ୍ରୀନ୍ କଲର୍‌ର ଶାଢ଼ୀ ଗୁଟେ କଟ୍ କରି ଦେଇଛେଁ ଆଉ ତାହାକେ କିନି କଭର୍ କରିଦେବି, ଏନ୍ତା ପୁରା ରାଉଣ୍ଡଟା କଭର୍ କରିଦେବି। ତାର୍ ପରେ ଉପର୍ ଭାଗଟା ଭି କଭର୍ କରିଦେମା ଫ୍ରେଣ୍ଡମାନେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କିନି ପୁର୍ନା ଚଟୁମାନ ଥିଲେ କିନି ନି ଫିକବେ ଫ୍ରେଣ୍ଡମାନେ, କେତେ କାମରେ ଆଏସି, ୟୁଜ୍‌ରେ ଆଏସି। ଆଉ ଏଇଟା ଗୁଟେ କେତେ ସୁନ୍ଦର ଅର୍ଗାନାଇଜଡ ବନିଯିବା। ଆପଣମାନେ ଦେଖିପାରୁଥିବେ ଫ୍ରେଣ୍ଡମାନେ, ଏନ୍ତା କଭର୍ କରିଦେଲା ପରେ ଏଇଟା କିନି ମୁଇଁ ସୁଜି ସୂତା ନେଇଯିବି ଆଉ ତାହାକେ ସିଲେଇ କରିଦେବି। ଆପଣମାନେ ଗ୍ଲୁ ଗନ୍‌ରେ ଭି ଷ୍ଟିକ୍ କରିପାରବେ, କିମ୍ବା କିଛି ଅଠାରେ ଭି ତାହାକେ ଚପକେଇ ପାରବେ। ଏନ୍ତା ସୁଜି ସୂତାରେ ସିଲେଇ କରିଦେଲେ କିନି ଫ୍ରେଣ୍ଡମାନେ ଟିକେ ଷ୍ଟ୍ରଙ୍ଗ ରହେସି ବେଲେ ମୁଇଁ ଏନ୍ତା ସିଲେଇ କରିଦଉଛେଁ। ଦେଖୁନ୍ ଫ୍ରେଣ୍ଡମାନେ, ଏଇଟା ସିଲେଇ କରି ସାରିଦେଲି। ଆଉ ତାର୍ ପରେ ଏଛେନକା ଫ୍ରେଣ୍ଡମାନେ ତାହାକେ ୟୁଜ୍ କର୍ମା। ଆଉ ଫ୍ରେଣ୍ଡମାନେ ଦେଖୁନ୍, ଏଇଟା ଚଷମାମାନ ନେଇଯାଇଛେଁ। ଆଉ ଏଇଟା ଗୁଟେ ଫ୍ରେଣ୍ଡମାନେ ଆମର୍ ଚଷମାର ରଖବାର୍ ଅର୍ଗାନାଇଜଟେ ବନିଗଲା। ଆମେ କାହିଁ ଯାଏସୁଁ ବେଲେ ଫ୍ରେଣ୍ଡମାନେ ଚଷମା ଇଆଡ଼େ ସିଆଡ଼େ ରଖିଦେଇଥିସୁଁ ବେଲେ ଭାଙ୍ଗି ଯାଏସି, ଖୁଜଲେ ଭି ପାଉନି। ଆମେ କେନ୍‌କେ ଯିମା ହେଲେ କିନି ଫ୍ରେଣ୍ଡମାନେ ଯେତେବେଲେ ନେମା କେତେ ଇଜିରେ ଦେଖୁନ୍ ବାହାର୍ କରିପାର୍ମା, ଫେର୍ ରଖିପାର୍ମା। ଆଉ ଏନ୍ତା ରଖିଥିମା ବେଲେ ଆମକୁ ଇଜିଲିରେ ମିଲି ପାର୍ବା ଫ୍ରେଣ୍ଡମାନେ। ଆଉ ଏନ୍ତା ଛୁଟିଆ ଛୁଟିଆ ଜିନିଷଟା ଫ୍ରେଣ୍ଡମାନେ ଆମର୍ ବଡ଼୍ ବଡ଼୍ କାମ୍ ଦେସି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଫ୍ରେଣ୍ଡମାନେ, ଇଟା ମୁଇଁ ଗୁଟେ ପାଣି ବୋଟଲଟେ ନେଇଯାଇଛେଁ। ଆଉ ଇ ପାଣି ବୋଟଲଟା ପୁର୍ନା ହେଇଯାଇଛେ ଫ୍ରେଣ୍ଡମାନେ, ବେଲେ ଏନ୍ତା ପାଣି ବୋତଲ ପୁର୍ନା ହେଇଗଲେ ତାହାକେ ନି ଫିକି କରି ଆମେ ୟୁଜ୍‌ରେ ଲଗାମା। ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ ଇଟା କଲର୍ ଟେପ୍ ନେଇଯାଇଛେଁ। ଆଉ ପାଣି ବୋତଲକେ ଟିକେ ଡେକୋରେଟ୍ କରିଦଉଛେଁ। ଆଉ ଫ୍ରେଣ୍ଡମାନେ, ଏଇ ବୋଟଲର କଲର୍‌ଟା ଠିକ୍ ଥିଲା ବେଲେ ମୁଇଁ ଏ କଲର୍ ନି କଲି। ଆପଣମାନେ କଲର୍ ଭି ଲଗେଇ ପାରବେ ଆଉ ଯେନ୍ତା ଆପଣମାନଙ୍କୁ ଭଲ୍ ଲାଗ୍‌ବା ହେନ୍ତା ଡେକୋରେଟ୍ କରବେ। ଇଟା ମୁଇଁ ମାର୍କର ପେନ୍‌ରେ ଏନ୍ତା ଟିକେ ଡିଜାଇନ୍ କରିଦଉଛେଁ। ଆପଣମାନେ କଲର୍‌ରେ ଭି ଡିଜାଇନ୍ କରିପାରବେ। ଏଇଟା ଉପର ସାଇଡ୍‌ରେ ଟିକେ ଡେକୋରେଟ୍ କରିଦଉଛେଁ ଫ୍ରେଣ୍ଡମାନେ। ମୋର୍ ଭିଡିଓଟା ଭଲ୍ ଲାଗଲେ ଫ୍ରେଣ୍ଡମାନେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏଇଟା ଉପର ଭାଗଟା ଭି ଏଇ ଡିଜାଇନ୍ ବନେଇ ସାରିଦେଲି। ଏଛେନକା ଆମେ ଇ ବୋଟଲକେ ଫୁଲଦାନୀ ହିସାବେ ୟୁଜ୍ କର୍ମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, କେତେ ସୁନ୍ଦର ଫୁଲଦାନୀଟା ଦିଶୁଛେ। ଆମର୍ ଲୋ ବଜେଟରେ କେତେ ସୁନ୍ଦର ଫୁଲଦାନୀ ବନିଗଲା। ଆମେ କାଏଁଜେ ବାହାରୁ କିଣି ଆନ୍‌ମା ଫ୍ରେଣ୍ଡମାନେ, ଏନ୍ତା ଆମର୍ ପୁର୍ନା ଜିନିଷ୍‌ରେ ଆମେ ୟୁଜ୍ କର୍ମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 3, ଫ୍ରେଣ୍ଡମାନେ, ଏଇଟା ଗୁଟେ ବଲ୍‌ର କଭରଟେ ନେଇଯାଇଛେଁ। ଏଇ କଭରକେ ଏନ୍ତା କଟ୍ କରିଦେମା ଫ୍ରେଣ୍ଡମାନେ। ଏଇ କଭରଟା ଷ୍ଟ୍ରଙ୍ଗ ଥିଲା ବେଲେ ମୁଇଁ ସେଲୋ ଟେପ୍ ନି ଦେଇ ଫ୍ରେଣ୍ଡମାନେ। ଆପଣମାନେ କିନି କଭର ଯଦି ଷ୍ଟ୍ରଙ୍ଗ ନି ଥିବା ହେଲେ ସେଲୋ ଟେପ୍ ଦେଇକରି ତାହାକେ ଷ୍ଟ୍ରଙ୍ଗ କରବେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏଟା କଟ୍ କରି ସାରଲା ପରେ ଏଟା କାଣା ୟୁଜ୍ କର୍ମା। ଏନ୍ତା ପଲିଥିନ୍ ମାନ ଆମର୍ କିଚେନ୍‌ରେ ଥିସି ଫ୍ରେଣ୍ଡମାନେ, ଆମେ କିଣି ଆନସୁଁ ସାମାନ ବେଲେ, ସେ ପଲିଥିନ୍ ମାନକେ ଆମେ କେନ୍ତା ଅର୍ଗାନାଇଜ୍ କରି ରଖମା। ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ କେନ୍ତା ମୁଡୁଛେଁ ଯେ ଆପଣମାନେ ଦେଖି ପାରୁଥିବେ। ଏନ୍ତା ମୁଡ଼ି ଦେବେ। ଦେଖୁନ୍, ଏନ୍ତା ମୁଡ଼ି ଦେଲା ପରେ ଆଉ ଗୁଟେ ପଲିଥିନ୍ ଜଏଣ୍ଟ କରିଦେବେ। ଏନ୍ତା କରି କରି ଫ୍ରେଣ୍ଡ ମାନେ, ବହୁତ ସାରା ଆମେ ଏନ୍ତା ଜଏଣ୍ଟ କରି କରି ରଖମା। ଆଉ ଏନ୍ତା ରଖବାର୍ ଦ୍ୱାରା ଫ୍ରେଣ୍ଡ ମାନେ, ବହୁତ ସାରା ପଲିଥିନ୍ ଗୁଟେ ଜାଗାରେ ରହିଯିବା ଆଉ ଆମର୍ କିଚେନ୍ ରୁମ୍ ବି କ୍ଲିନ୍ ହେଇଯିବା ଆଉ ଆମେ ପଲିଥିନ୍ ଫେର୍ ଇଜିଲିରେ ପାଇପାରମା। ଫ୍ରେଣ୍ଡ ମାନେ, ଏନ୍ତା ରଖି ସାରଲା ପରେ ଦେଖୁନ୍, ଆମେ ବକ୍ସରେ ରଖିଦେମା ଆଉ ଯେନ୍ଟା ମୂଲ କିନି ସେଟାକେ ଉପର୍ ଆଡ଼େ ରଖିଦେମା ଫ୍ରେଣ୍ଡ ମାନେ। ଆଉ ଆପଣମାନେ ଦେଖିପାରୁଥିବେ କେତେ ଇଜିଲିରେ ବାହାରୁଛେ। ଆଉ ଆମକୁ ଦରକାର ପଡ଼ଲେ ଏନ୍ତା ବାହାର କର୍ମା ଫ୍ରେଣ୍ଡ ମାନେ ଆଉ ନେମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 4। ଫ୍ରେଣ୍ଡ ମାନେ, ଇଟା ଗୁଟେ ଅଟା ବ୍ୟାଗ୍ ନେଇକରି ଅଛେ। ଆଉ ଇ ଅଟା ବ୍ୟାଗ୍‌କେ ଫ୍ରେଣ୍ଡ ମାନେ, ଏନ୍ତା ଆମେ ଅଟା କିଣି ଆନସୁଁ ଆଉ ଚାଉଲ୍ କିଣି ଆନସୁଁ କି ଜାଣା ଭି କିଣି ଆନଲେ କିନି ଏନ୍ତା ବେଗ୍ ମାନ ମିଲସି ବେଲେ ଫ୍ରେଣ୍ଡ ମାନେ, ବେଗ୍ ମାନକେ ନି ଫିକି କରି ଆପଣ ମାନେ ୟୁଜ୍‌ରେ ଲଗାବେ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଇଟା ବେଗ୍‌କେ ଗୁଟେ ସାଇଡ୍ ଆଡ଼େ ଏନ୍ତା କଟ୍ କରିଦଉଛେଁ। ଆଉ କଟ୍ କରି ସାରଲା ପରେ କିନି ଇଟାକେ ମୁଇଁ ମୁଡ଼ି ଦେବି। ଆଉ ତାର୍ ପରେ ଆମେ ସ୍କେଲ୍ ସାହାଯ୍ୟରେ ଆମେ ନାପ ନେଇଯିମା। ଆଉ 1 ଇଞ୍ଚି ହିସାବେ କିନି ଫ୍ରେଣ୍ଡ ମାନେ, ତାହାକେ ନାପ ନେଇକରି ଆମେ କଟ୍ କର୍ମା। ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ କେନ୍ ହିସାବରେ ନାପ ନେଇଯାଉଛେଁ ଆଉ କେନ୍ ହିସାବେ ତାହାକେ ମୁଇଁ କଟ୍ କରବି। ଫ୍ରେଣ୍ଡ ମାନେ, ଏନ୍ତା ଚିହ୍ନା ଦେଇ ଦଉଛେଁ ଦେଖୁନ୍। ଆଉ ଏଇଟା କିନି ଚିହ୍ନା ଦେଇ ସାରଲା ପରେ ତାହାକେ କଟ୍ କରିଦେବି। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଏଇଟା କଟ୍ କରି ସାରିଦେଲି। ଆଉ ଏଇଟା କିନି ମୁଇଁ ସୁଜି ସୂତା ନେଇଯିବି ଫ୍ରେଣ୍ଡ ମାନେ, ଆଉ ହାତରେ ସିଲେଇ କରିଦେବି। ଆପଣମାନେ ଚାହେଁବେ ହେଲେ ସିଲେଇ ମସିନରେ ସିଲାବେ, ନହେଲେ ଷ୍ଟେପଲରରେ ଭି, ଷ୍ଟେପଲର କରିଦେଲେ ଭି ହେଇଯାଏସି ଫ୍ରେଣ୍ଡ ମାନେ। ଏନ୍ତା କରି ସବୁ ସାଇଡ୍‌ରେ ମୁଇଁ ସିଲେଇ କରି ସାରିଦେଲି ଫ୍ରେଣ୍ଡ ମାନେ, ଦେଖୁନ୍। ଆଉ ତାର୍ ପରେ କାଣା କର୍ମା, ଆମେ ଗୁଟେ ହ୍ୟାଙ୍ଗରଟେ ନେଇଯିମା ଆଉ ହ୍ୟାଙ୍ଗରକେ ଉପର୍ ଭାଗରେ ଏନ୍ତା ଲଗେଇ କରିକିନି ଫ୍ରେଣ୍ଡ ମାନେ, ତାହାକେ ବି ହାତ୍ ସିଲେଇ କରିଦେମା। ଆଉ ଦେଖୁନ୍, ଏନ୍ତା ଲଗେଇ କରି ତାହାକେ ମୁଇଁ ହାତ୍ ସିଲେଇ କରିଦେବି। ଏଟା ହାତ୍ ସିଲେଇ କରି ସାରିଦେଲି ଦେଖୁନ୍ ଫ୍ରେଣ୍ଡ ମାନେ। ଆଉ ଇଟା ଏଛେନକା ଆମେ ବ୍ୟବହାର୍ କର୍ମା। ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ପାଣି ବୋଟଲ୍ କେନ୍‌କେ ଯିମା ହେଲେ କିନି କେନେ ଅଛେ ପାଏନ୍ ବୋଟଲ୍ କହିକରି ଖୁଜୁଥିସୁଁ ବେଲେ ଫ୍ରେଣ୍ଡ ମାନେ, ଏନ୍ତା ରଖିଥିମା ହେଲେ କିନି ଆମେ ଇଜିଲିରେ ପାଣି ବୋଟଲ୍‌ଟା ପାଇଯିମା। ଆଉ ଆମକୁ ବେଶୀ ଖୁଜବାର୍‌କେ ନି ପଡ଼େ ଫ୍ରେଣ୍ଡ ମାନେ। ଆଉ ଏନ୍ତା ରଖିଥିମା ହେଲେ ଭି କେତେ ସୁନ୍ଦର୍ ଭି ଦିଶୁଥିବା। ଇ ଯେନ୍ ମଝି ଭାଗରେ କାଟି ଦେଇଛେଁ କିନି ଫ୍ରେଣ୍ଡ ମାନେ, ଏଥିକା ଆମେ କେନ୍ ପାଏନ୍ ବୋଟଲ୍ ନେମାଟା କିନି ଆମେ ଜାଣି ପାର୍ମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା।